କ୍ଷୀର ମାଝୀ, ଆମର୍ ତିନ୍ ପରିବାର ଅଛୁଁ। ଆମକେ ଚଉଲ୍ ଆଗେ ମିଲୁଥିଲା, ଏବେ ନାଇଁ ମିଲବାର୍, ଜଣେ ଖାଲି ମିଲୁଛେ। ଏବେ ବହୁତ ଅସୁବିଧାରେ ଚଲୁଛୁଁ। ଆମର୍ ଗାଁ ହଉଛେ ସରଗିମୁଣ୍ଡା, ପଞ୍ଚାୟତ କରଲାକୋଟ, ବୋଡ଼େନ ବ୍ଲକ, ଜିଲ୍ଲା ନୂଆପଡ଼ା ଆଜ୍ଞା। ଆଚ୍ଛା, କାଏଁ ଯେ ନାଁ କଟିଗଲା? କେନ୍ଥିର୍ ଲାଗି କଟଲା ଯେ ଆଜ୍ଞା, ନାଇଁ ଜାନିପାରୁଁ। ଆଗେ ମିଲୁଥିଲା। ଆଗେ ମିଲୁଥିଲା, ଏବେ ନାଇଁ ମିଲବାର୍। ଜଣେ ଖାଲି ମିଲୁଛେ ଆମର୍ ମା'କେ, ଆର୍ ଆମର୍ ଦୁଇ ଜଣ ନାଇଁ ମିଲବାର୍। ଯେ ଘର୍ ଚଲୁଛେ? ଘର୍ ଖୁବ୍ ଅସୁବିଧାରେ ଅଛେ ଆଜ୍ଞା, କାଣା ଚଲମୁ? ହେନ ତ ସବୁ ଆମେ ଚଲୁଥିନୁ। ସରଗିମୁଣ୍ଡା ମୋର୍ ଘର୍ ଆଜ୍ଞା, କରଲାକୋଟ ମୋର୍ ପଞ୍ଚାୟତ, ବୋଡ଼େନ ବ୍ଲକ, ଜିଲ୍ଲା ନୂଆପଡ଼ା। କିନ୍ତୁ ଆଜ୍ଞା, ତିନ୍ ପରିବାର ନ କାର୍ଡ ନେ ଅଛୁଁ ଆଜ୍ଞା, ଖାଲି ଗୁଟେ ଲୋକକେ 10 କିଲୋ ଚଉଲ୍ ଗୁଟେ ମିଲୁଛେ, ଫେରି ଚଉଲ୍। ନାଇହେଲେ ଆମର୍ ପରିବାର ହଉଛେ ଛଅ ପରିବାର। ଛଅ ପରିବାର ନେ ଗୁଟେ ଲୋକକେ 10 କିଲୋ ଯେନ୍ ଫେରିଟା ମିଲୁଛେ ଯେ, ସେଟା କେନ୍ତା କରି ଚଲମୁ? ବାକି ଲୋକ୍ କେଟା ଖାଇବେ ଆଜ୍ଞା? ପଚରାଲେ କାଁ ବୋଲଛନ୍? ପଚରାଲେ ବେଲେ ତୁମର୍ ନାଁ ଏଟା କଟି ଯାଇଛେ ଗୁଟେ ଲୋକର୍ ବୋଲି କରି କହୁଛନ୍। ଦୁଇ ଲୋକର୍ ନାଁ କଟିଛେ, ଗୁଟେ ଲୋକର୍ ନାଁ ଅଛେ ବୋଲି କରି କହୁଛନ୍। ହଁ।